ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଇଟା ଦେଖୁନ୍, ଗାଧି ପାଧି ସାଇଲି ଯେନ୍ତା ନିକେଁ, ପହେଲା ଗାଧି ଗୁଧା ଦେଲି, ବାସି କବାର୍ ସବୁ ସାରିଦେଲି। ଆଜି ଦିନ ହଉଛେ ସୋମବାର, ଶ୍ରାବଣ ମାସ ସୋମବାର, 3 ନମ୍ବର ପାଲି। ଆଉ ମୁଇଁ ତ ପହେଲା ପାଲି ଆପଣଙ୍କୁ ଦେଖେଇଥିଲି ପୂଜା ପୂଜି କରବାରଟା, ଆଉ 2 ନମ୍ବର ପାଲି ତ ପୂଜା ନି, ଏନ୍ତା ଆମର୍ ଘର ଅସୁବିଧା ଏନ୍ତା ହେଲା ଯେ ନି ପୂଜା ପୂଜି କରିନ। ଏଇଟା ଦେଖୁନ୍, ମୁଇଁ ଗାଧି ଗୁଧା ସାଇଲି ଆରୁ ଏଇଟା ବାବୁକେ ମୁଇଁ ବାହାର କରିଦେଲି ସ୍କୁଲ ଲାଗି, ତାକେ ରେଡ଼ି କରିଦେଲି। ଆଜି ସେ ଟିଫିନ୍ ବକ୍ସରେ କାଣା ନେଇଥିଲା କି କେକ୍ ନେଇଥିଲା, ବିସ୍କିଟ୍ ନେଇଥିଲା, କଦଲୀ ଗୁଟେ ନେଇଥିଲା। ଏଟା ଟେମ୍ପୁ ଦାଦା ଆସିଲେ ଯେନ୍ତା ମୁଇଁ ବାବୁକେ ଟିକେ ପହେଲା ଟେମ୍ପୁରେ ଛାଡ଼ି ଦେସି ବୋଇଲି। ଆଜି ନିକେଁ ମୁଇଁ ନୂଆ ଶାଢ଼ୀଟେ ପିନ୍ଧିଛେଁ, କେନ୍ତା ଲାଗୁଛେ କହେବେ। ନୂଆ ଶାଢ଼ୀଟେ ପିନ୍ଧସି ବୋଇଲି, ମଙ୍ଗଳ ଆରୁ ଆଜି ସୋମବାର ଦିନ ବୋଇଲି ଭଲ୍ ଲାଗ୍ସି ନା, ଏନ୍ତା ନୂଆ ନୂଆ ଜିନିଷ୍ ମାନେ ପିନ୍ଧବ ଦେଖବ, ନୂଆ କଟନ୍ ଶାଢ଼ୀ ଆକ୍ଚୁଆଲି ଭଲ୍ ଲାଗ୍ସି ପିନ୍ଧବାର୍ ଲାଗି। ଆଉ ତାପରେ ହେଟା ଟେମ୍ପୁ ଦାଦା ସାଙ୍ଗେ ମୁଇଁ ଟିକେ କଥା ହଉଥିଲି ବାବୁକେ ଆନବାର୍ ଲାଗି। ଆଉ ଦେଖୁନ୍, ଏଟା ବାହାରଲା, ବାବୁ ଗଲା, ତାର୍ ୱାଟର ବୋତଲ ବୁତଲା ଦେଇଦେଲି। ଆରୁ ମୁଇଁ ପୂଜା ନି କରିଥାଇ ତାଲି ବଲ ତ, ସକାଲୁ ପୂଜା କରବାର୍ ଥିଲା ହେଟା। ଆଉ ସବୁ କାମ୍ ଧାମ୍ ସାରିଲେ ତ ପୂଜା କରବ ନା। ଆରୁ ବୁଇ ଆକ୍ଚୁଆଲି ସ୍କୁଲ ନି ଯାଇ, ବୁଇକେ ବହୁତ୍ ଜର୍ ହଉଛେ, ବୁଇକେ ଜର୍ ହଉଛେ। ମୁଇଁ ପୂଜା ପୂଜି କଲି। କାଲି ନାଇଁ କେଁ, ମୁଇଁ କାଲି ଯାଇଥିଲି ମାର୍କେଟ ସନ୍ଧ୍ୟାରେ ଯେ ନିକେଁ, ବେଲ୍ ପତର୍, ଫୁଲ୍, ସବୁ ପ୍ରକାର ସବୁ ଜିନିଷ୍ ଆନିକିରି ଆସିଥିଲି। ଦେଖବେ, ସବୁ ପ୍ରକାର ସବୁ ଜିନିଷ୍ ଧରିକି ଆସ୍ବେ, ପୂଜା କରବେ ବେଲେ ଭଲ୍ ଲାଗ୍ସି। ଆମର୍ ତ ପୂଜା କରା ଜାଗା ଏନ୍ତା ଅଛେ, ଆପଣମାନେ ଦେଖୁନ୍। ଆର୍ ମୁଇଁ ଇନ ପୂଜା କରି, ଯାହା ବି ହଉ, ମନେ ଭକ୍ତି ଥାଇକିରି ପୂଜା କଲେ ଭଲ୍ ଲାଗ୍ସି। ଆଉ ମୁଇଁ ଲିଙ୍ଗ ଗୁଟେ ରଖିଛେଁ ଛୋଟ୍ଟା, ସେଥିରେ ପୂଜା କରସି। ଦେଖୁନ୍ ନା, ବଢ଼ିଆ ଏଥିରେ ଗୁରସ୍ ଟିକେ ଢାଲୁଛେଁ, ଗୁରସ୍ ଆଉ ଗଙ୍ଗା ଜଲ୍ ଦେଇକରି ସବୁ ତାକୁ ପୂଜା ପୂଜି ଯେନ୍ତା କରସନ୍ ହେନ୍ତା କରସି। ଆପଣମାନେ ବି ତ ହେନ୍ତା କରୁଥିବେ। କିଏ କିଏ ସୋମବାର ଉପାସ କରସନ୍, ମତେ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଦେଖୁନ୍, ଏଟା ଭୋଗ ଲଗେଇଦେଲି, କଦଲୀ ଭୋଗ ଲଗେଇଦେଲି, ଫୁଲ୍ ଫୁଲା ବନେଇ ଫୁଲ୍ ପାଇଥିଲୁ ଆମେ ବଲ ତ। ଏଟା ମୁଇଁ ଆଲତି ଦେଲି, ଆଲତି ବି ଟିକେ ଦେସି କିନି ସବୁ ସରଲା ପରେ, କାଏଁକି ସକାଲୁ ତ ଦେଖୁନ୍ ମନ୍ଦିର୍ ଯାଇ ଏଟା ଯେନ୍ଟା ଲଗେଇଥିଲି ଯେ ମୁଇଁ ଆମ୍ ପତର୍ ଲଗେଇଥିଲି, ରେଡ଼ିମେଡ଼ ଆମ୍ ପତର୍ ଲଗେଇଥିଲି ଘିନି କରି ଯେ ଏଟା ଖୁଲିଗଲା। ଆଉ ମୁଇଁ ତ ସକାଲୁ ମନ୍ଦିର୍ ଟିକେ ଯାଇ ନି ପାରେ ବଲ ତ, କାଏଁ ହେଲା ଯେ କି ଦେଖୁନ୍, ଛୁଆମାନଙ୍କର ସବୁ କାମ୍ ସାରବ, ଆର୍ ଯଦି ଆଘୁ ମନ୍ଦିର୍ ପଲେଇ ଯିବ ବଲେ ଏତେ ଜୋର୍ ଲମ୍ବା ଲାଇନ୍ ଲମ୍ବିଥିବେ ତ ଯାଇ ପାରନି ନା, ଆଉ ହେଥିର୍ ଲାଗି ନି ଯାଇ ବଲ ତ। ଆଉ ତାପରେ ଏଟା ଖାନା ପିନା ସବୁ ସରିଗଲା, ସମସ୍ତଙ୍କର ଖାନା ପିନା। ଆଉ ତାପରେ ଆମେ ଠିକ୍ ଦିପହରେ ଶୁଇଥିନୁ ଆର୍ ବାବୁର୍ ପାର୍ସଲଟେ ଆସ୍ଲା, ଯେନ୍ଟା କି ପାର୍ସଲକେ ଆମେ ବହୁତ ଦିନୁ ଜୁଗିଥିଲୁ। ହେଲା ସେ ବହୁତ ଆଶା କରି, ଛୁଆମାନଙ୍କର ତ ମନ୍ ତ ବୋଇଲେ ତାହେଲେ ଗୁଟେ ରୋବୋଟ୍ଟେ ମଗା ହେଇଥିଲା। ସେ ରୋବୋଟ୍ ମଗା ହେଇଥିଲା। ସେ ରୋବୋଟ୍ ଆକ୍ଚୁଆଲିରେ ଆମେ ଯେନ୍ଟା ମଗେଇଥିଲୁ ସେଟା ନାଇଁ ଦେଇ ବଲ ତ, ଅଲଗାଟା ଦେଇ ଦେଇଛେ। ବୋଇଲେ ମତେ ଟିକେ ପସନ୍ଦ ନାଇଁ ଲାଗଲା, ମୁଇଁ ସେଟାକେ ଆମେ ଫିରେଇ ଦେମୁ ଆର୍ ଆମେ ବଲାଙ୍ଗୀରରୁ ଘିନମୁ ବୁଆ, ଆମକୁ ଅନଲାଇନ୍ ଏତେ ମତେ ଭଲ୍ ନାଇଁ ଲାଗେ ଟିକେ ବଲ ତ। ଦେଖୁନ୍, ଇଟା ମଗେଇଥିଲି ବଢ଼ିଆ, ମୁଇଁ ଭଲ୍ ରୋବୋଟ୍ଟେ ବୋଲି ମଗେଇଥିନୁ ବଲ ତ, ବାବୁ ଖେଲବା ବୋଲିକିରି ଯେ ଇଟା ଭଲ୍ ନି, ସେ ଘିଚି ଦେଲା ରୋବୋଟ୍ ବୋଇଲେ ଭଲ୍ ନି ଲାଗଲା ବଲ ତ। ଆମର୍ ଫ୍ୟାମିଲି କାହାକେ ଭଲ୍ ନାଇଁ ଲାଗଲା, ଫିରେଇ ଦେମୁ ବୋଇଲୁ। ଆଉ ଛୁଆମାନେ ଦେଖୁ, 7 ଦିନ୍ ବି ଆମର୍ ବାବୁ କେନ୍ତା କେନ୍ତା ହେଇଯାଉଥିଲା ନ, ଇଟା ନି ଆସେ କାଁ ବୋଲିକିରି। କାର୍ କାର୍ ଘରେ ଏନ୍ତା ଏନ୍ତା ଛୁଆ ପିଲା ଅଛନ୍ ବୋଲି ମତେ କମେଣ୍ଟ ମାଧ୍ୟମରେ ଜଣାବେ, ଏନ୍ତା ଉତ୍ପାତ ଛୁଆ। ମୋର୍ ପିଲା ତ ବହୁତ ଉତ୍ପାତ ହେସି, ଉତ୍ପାତ ବୋଇଲେ ନଖରା କରସି ବଲ ତ, ମତେ ଭଲ୍ ଲାଗ୍ସି ତାର୍ ନଖରାମି, ପ୍ୟାର୍ ବାଲା ନଖରାମି କରସି। ଆରୁ ଇଟା ଦେଖୁନ୍, ତାଟା ଆଏଲା, ଆମେ ତାକେ ଫିରେଇ ଦେମୁ ବଲ ତ, ତାକେ ମୁଇଁ ବୁଝେଇଦେଲି, ବଲାଙ୍ଗୀରରୁ ଘିନିଦେମି ବୋଇଲି ଯେ ହଁ ବଏଲା। ଆରେ ବାପରେ, କାଏଁ ଦିହି ପାହା ନଶା ଯେ ନିକେ ଆମ ଘରେ ପୁରା ନମ୍ବର ବାଇ ନମ୍ବର ଲାଗିଛେ। ମତେ କେତେ ଦିନ ହେଲା ଖାସି ହଉଛେ ଯେ ଛାଡ଼ବାର୍ ନାଁ ନାଇଁ ଧରବାର୍। କାଁ କରବେ କହୁନ୍, ବହୁତ ଜୋର୍ ଖାସୁଛେ, ତାମାନେ ଜୀବନ ପଲେଇ ଯିବା ବଲବ ଯେନ୍ ଖସା ଖାସୁଛେ ଯେ। ମୋରଟା ଛାଡୁନ୍ ଛାଡୁନ୍ କି ଫେର୍ ବୁଇକେ ଜର୍ ଆନଲାନ, ବାବୁକେ ବି ଟିକେ ଟିକେ ସ୍କୁଲରୁ ଆଏଲା ଯେନ୍ତା ଜର୍ ଆନଲା। ଏଟା ସନ୍ଧ୍ୟାରେ ଦୁଇ ଛୁଆକେ ଥୁଇଦେଲି, ଆଉ ମୁଇଁ ମନ୍ଦିର୍ ଟିକେ ଗଲି ବଲ ତ, ସକାଲୁ ତ ଯାଇ ନି ହେଲା ବୋଇଲି। ମନ୍ଦିର୍ ଟିକେ ଯାଏସି ବୋଇଲି, ଆର୍ ହେନ ଡକ୍ଟର ଟିକେ ଦେଖେଇଦେମି ବୋଲି ଭାବୁଥିଲି ଯେ ମନ୍ଦିରରେ ବହୁତ ଲେଟ୍ ହେଇଗଲା, ଭିଡ଼ ହେଇଥିଲା ତ ଟିକେ। ଆଉ ନିଜେ ଏଟା ପୂଜା କରୁଛନ୍, ସେ ତ ଶିବ ମହାପ୍ରଭୁକେ ବହୁତ ମାନସନ୍ ବୋଲନ୍ ତ। ଆକ୍ଚୁଆଲିରେ ପୂଜା ପାଠ କରବା କଥା ବୋଲନ୍ ତ ସବୁ ଜିନିଷ୍। ଆଉ ଏଟା ମୁଇଁ ବି ପୂଜା କରୁଛେଁ। ତାପରେ ଆମେ ବଡ଼ ଶିବ ମନ୍ଦିର୍ ଯାଇଥିଲୁ, ଯେନ୍ଟା କି ଗାନ୍ଧୀନଗର ପଡ଼ାରେ ଅଛେ। ମତେ ହେ ମନ୍ଦିର୍ ଟିକେ ଭଲ୍ ଲାଗେ, ବୋଇଲେ ହେଇ ମନ୍ଦିର୍କେ ଯିବ ବୋଇଲେ ନିକେ ସବୁ ତାମାନେ ଦେବୀଙ୍କୁ ବି ଦର୍ଶନ କରବ, ଆଉ ସବୁ ମହାପ୍ରଭୁ ଅଛନ୍, ହନୁମାନ ମହାପ୍ରଭୁ, ଶନି ମହାପ୍ରଭୁ ଅଛନ୍, ସମସ୍ତଙ୍କୁ ଦର୍ଶନ କରବ, ଭଲ୍ ଲାଗ୍ସି। ଆର୍ 100ଟା ମନ୍ଦିର୍ କେତେ ଯିବ ବୋଲସି, ବୋଇଲେ ଗୁଟେ ମନ୍ଦିର୍ ଦର୍ଶନ କଲେ ବି ତ ଭଲ୍ ଏନ ନା। ତାପରେ ଏଟା ପୂଜା ପୂଜି କଲୁ। ଦେଖୁନ୍, ଭିଡ଼ ହେଇଥିଲେ ଆଜି, ମସ୍ତ ଲାଗୁଥିଲା, ଭଜନ କୀର୍ତ୍ତନ କରୁଥିଲେ ଯେ ହେନ୍ତା ଭଜନ କୀର୍ତ୍ତନ ଶୁନବାର୍ ଲାଗି ମତେ ବହୁତ ଭଲ୍ ଲାଗ୍ସି। ଆର୍ ମଜା ଲାଗୁଥିଲା, ତାମାନେ ଭଲ୍ ଲାଗୁଥିଲା ଶୁନବାର୍କେ କି ମାନେ ପାଲିଆ ଧରି ଧରି ଭଲ୍ ଲାଗ୍ସି ନା ଇ ସବୁ ଜିନିଷ୍। ଦେଖୁନ୍, କେନ୍ତା ବହୁତ ସୁନ୍ଦର ଦିଶଛନ୍ ଆମର୍ ଇନ ଗାନ୍ଧୀନଗର ପଡ଼ାର ମହାପ୍ରଭୁ। ଆଉ ମୁଇଁ ପ୍ରାୟ ଆମେ ହେଇ ମନ୍ଦିର୍କେ ଏକା ଯାଏସୁଁ ବଲତ, ଥରେ ସବୁ ଦେବ୍ ଦର୍ଶନ ହେଇଯିବା ବୋଲିକରି। ଆଉ ଏଇଟା ନିଜେ ନିଜେ ପାଣି ଢୁକବାର୍ ଲାଗି କହୁଥିଲେ, ବୋଇଲେ ଏଇଟା ବୋଲବମ୍ ବାଲକର୍ ଲାଗି ବୋଧେ ଏନ୍ତା ସୁବିଧା କରିଦେଇଛନ୍। ଦେଖ, କେନ୍ତା ଗୁଟେ ବଢ଼ିଆ ସିଷ୍ଟମ୍ କରିଛନ୍ ଯେ ହେନୁ ପାଣି ଯାଉଛେ। ଏଇଟା ହନୁମାନ ମହାପ୍ରଭୁ ଅଛନ୍ ଇନ, ଦର୍ଶନ ହେଇଗଲା। ଦେଖୁନ୍, ଭିଡ଼ ଆଉଛନ୍, କେତେ ଲୋକ୍ ଯାଉଛନ୍ ଆଉଛନ୍। ଦେଖୁନ୍, ଇଟା କେତେ ଲୋକ୍ ଯାଉଛନ୍ ଆଉଛନ୍। ଇଟା ଦେବୀ ମନ୍ଦିରେ ମୁଇଁ ଦର୍ଶନ କରିଦେଲି। ମୁଇଁ ମୋର୍ ଭିଡିଓକେ ଇନ ଏଣ୍ଡ କରୁଛେଁ। ଆପଣମାନେ ଲାଇକ୍ଟେ, ସବସ୍କ୍ରାଇବଟେ, କମେଣ୍ଟଟେ କରବେ, ସେୟାର କରବାଟା ନାଇଁ ଭୁଲବେ।